लाल बटन दबाकर चैनल को सब्सक्राइब करें और हाँ, बेल आइकन को दबाना ना भूलें। ଇନ ଅଛି, ଇନ ଅଛି। ହଁ, ହଁ, ପକେଇ ଦିଅ, ପକେଇ ଦିଅ। ସବୁ ଅଛି ସାର୍, ମୋ ମୋବାଇଲ ପଇସା ସାର୍, ସବୁ ଅଛି। ଏ ଭାଇ। ମୋବାଇଲ ପଇସା। ଏ ଭାଇ। ମାଘିଆ, ମତେ ଧୋକା ମାରିଥିଲେ ମାଘିଆ। ନାଇଁ, ନାଇଁ, ତୁମେ ଗାଡ଼ି ଇନ ଭାଇ, ଏନ୍ତା ଇନ ଅଛି। ଇନ ଆମ, ଇନ ଅଛି ଭାଇ, ଇନ ଅଛି, ଇନରେ କଥା ହବ। କଥା ମୋବାଇଲ ଦେଇଦିଅ ଭାଇ, କଥା ମୋବାଇଲ ଦେଇଦିଅ ଭାଇ। ଆମ ଡ୍ରାଇଭର ଇନ ଦେଖ ଭାଇ, ଏଇ ଡ୍ରାଇଭର, ଏଇ ଗାଡ଼ି ନମ୍ବର କାଣା ଭାଇ? ଆଜ୍ଞା, 9000 ଟଙ୍କା ପଇସା ଅଛି ସାର୍। ପଇସା ଅଛି। 9000 ଟଙ୍କା। 9000 ଟଙ୍କା ପଇସା ଅଛି। ତୁ ପଇସା ଦେ, ପଇସା ଦେ, ପଇସା ଦେ, ପଇସା ଦେ ଭାଇ। ଆମ ଡ୍ରାଇଭର ଇନ ଦେଖ ଭାଇ, ଏମିତି ହଉଛି, ଏ ପଇସା ଚୁରି ନେଇଥିଲା ଆମ ଡ୍ରାଇଭର ଭାଇ ଇଟା। ଏ ଡ୍ରାଇଭର ଭାଇ ଆମର, ଆମ ଡ୍ରାଇଭର ଭାଇ ଇଟା। ଏଟା ଡ୍ରାଇଭର ଭାଇ ଆମର ଇ ପଇସା ନେଇଥିଲା, ହେଲା। ଏ ଭାଇ, ପଇସା, ଗାଡ଼ି ଚାବି ନେଇ ଏଟା କରମୁ। ପଇସା ଦେଲେ କି? ପଇସା ଦେଲା ପରେ ବି ଗାଡ଼ି ରଖବୁ ତୁଇ, ଏନେ ଗାଡ଼ି ତୋର ସୁଟିଂ ଚାଲୁଛେ ପୁରା। ତୋର ଡ୍ରାଇଭର ୟୁନିୟନ ଇଟା, ଆମର ୟୁନିୟନ ଇଟା। ଗାଡ଼ି ରେ, ଗାଡ଼ି। ଏ, ଦିଖ ରେ। ତୋର ଗାଡ଼ି ନମ୍ବର କେଲା ଗୁଡ଼ା, ତୋର ଗାଡ଼ିର ଇଟା ତ ଘିଚି ଦଉଛେ। ଚାଲ, ଚାଲ ବେ, ତୁଇ କେତେ ଯାବୁ ଚାଲ। ମୁଇଁ ଗାଡ଼ିର ଇଟା ଭାଇ, ମୁଇଁ ଇଟା ଘିଚି ଦେଇଛେ ହେଲା, ଗାଡ଼ି ଚଲେଇ ନାଇଁ ପାରେ। ମୁଇଁ ଗାଡ଼ି ଏଟା ୟୁନିୟନର କେନା ଏଟା କରୁଛେ, ଆର୍ ଗାଡ଼ି, ବଡ଼ ଗାଡ଼ି ରଖି କରି, ଭାଇ, ଏଟା ୟୁନିୟନ ମୁଇଁ କଲ୍ କରୁଛେ, ତୋର ତୁରନ୍ତ 2 ମିନିଟ୍ କଲ୍ କରୁଛେ ମୁଇଁ, ୟୁନିୟନର ପିଲାମାନେ ଜଲ୍ଦି କରି ଆସୁନ୍। 9000 ଟଙ୍କା ତମେ ପାଇଲ ନା? ତମେ କେତେ ହଜାର ଟଙ୍କା? ଟଙ୍କା ଆଜ୍ଞା ମତେ ଅଟକେଇକି ନେଉଥିଲେ ସାର୍। ବର୍ତ୍ତମାନ ଏଇ ଭାଇ ଆସିବାରେ, କାର ଆସିବାରେ, ମୁଣ୍ଡିଆ ମାରିକି ମୁଁ ରଖିବାରେ, ମିନି ଡ୍ରାଇଭର ୟୁନିୟନ ଡ୍ରେସ୍ ପିନ୍ଧିଛି, ସେ ଭାଇ ଏଇଠୁ ମତେ ରଖିବାରେ, ସେ ଭାଇଠୁ ଛଡ଼େଇକି ରଖିଲେ। ପଇସା ଗଣ, ତାପରେ କଥା ଅଛି, କେତେ ଦୂର ଯାଉଛି। ଭାଇ, କେତେ 9000 ଟଙ୍କା ତମର ଅଛି ନା? ଆଉ ତା ଗାଡ଼ିର କଣ ରଖିଛ ତମେ କହିବ, ହେଲା? ଆରେ ସବୁ ପୋଲିସ ଅଛି, ମାଇ ଘର। 9000 ଟଙ୍କା ଅଛି ନା? ଆଉ ତମ ଗାଡ଼ିର କିଛି ଯାଇଛି କି? କିଛି ନାହିଁ ନା? ଡ୍ରେସ୍ ଏବେ ସବୁଦିନ ପିନ୍ଧିକିରି ଆସ୍ବ ବୋଲ। ଡ୍ରେସ୍ କାଏଁ ପିନ୍ଧବାର୍? ସିଷ୍ଟମ୍ କରିଛୁଁ ଓଡ଼ିଶା ମହାସଂଘରେ ଡ୍ରେସ୍ ପିନ୍ଧବାର୍ ଲାଗି, ଡ୍ରେସ୍ କାଏଁ ନାଇଁ ପିନ୍ଧବାର୍? ଏଥିର୍ ଲାଗି ଏଟା ଡ୍ରାଇଭରମାନଙ୍କୁ ସବୁ ସ୍ୱାଗତମ କରାଯାଉଛି ଡ୍ରେସ୍ ନାଇଁ ପିନ୍ଧବାର୍ ଲାଗି। ଡ୍ରେସ୍, ଗାଡ଼ି ବାହାରଲେ ଡ୍ରେସ୍ ପିନ୍ଧିକରି ସବୁବେଲେ ବାହାରବ। ଆର୍ ବାକି ଡ୍ରାଇଭର ମାନକେ ବି କହେବ। ଆଜି ଠାରୁ ଆମେ ଗୁଟେ ନିୟମ କରିଛୁ କୋମନାରେ, ଯେନ୍ ଡ୍ରେସ୍ ନାଇଁ ପିନ୍ଧବାର୍ ତାକେ ସ୍ୱାଗତମ କରି କରି ପଠଉଛୁ। ଜୟ ଜଗନ୍ନାଥ।